ଜୟ ଜଗା, ଜୟ ମା ସମଲେଇ। ମା ସମଲେଇର କୃପା, ବୁଢ଼ା ଦେ'ର ଆଶୀର୍ବାଦ ଆପଣମାନଙ୍କର ଉପରେ ଗୁରୁଦୁଟେ ଥାଉ, ଆପଣମାନେ ସଭେ ଭଲତି ଥାଉନ୍। ୱେଲକମ୍ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସ୍ମାଇଲି ପିଙ୍କି ବ୍ଲଗ୍ ତି। ତ ମୁଇଁ ଗାଧେଇ ଗୁଧା କରି ପୁରା ରେଡି। ଆଜି ଥିଲା ଆମର୍ ମାର୍କେଟ ଡେ। ତ ଆଜ୍ଞା ଆନଛନ୍ ପନିପରିବା, ତାର୍ ସାଙ୍ଗରେ ଆମକେ ଆନି ଦେଇଛନ୍ ମାଛ, ଯେନ୍ଟା କି ଆମର୍ ମାନେ ଶ୍ରାବଣ ମାସରୁ ଆଉ ଆମେ ଭଲସେ କେବେ ଖାଇ ନି ପାରିଥାଇ ଇଟାକେ। ଆଏଜ୍ ଆନମୁ, କାଏଲ୍ ଆନମୁ ବୋଲଥାଉଁ, ନି ଆନିଥାଇ। ତ ଇଟା ଆନି ଦେଇଛନ୍। ମତେ ଶ୍ରାବଣ ସରଲା ଆଉ ଚିକେନ୍ ଟିକେ ଖାଇକେ ମନ୍ ଲାଗୁଥିଲା, ଯେହେତୁ ତ ବାର୍ଡ ଫ୍ଲୁ ବୋଲୁଛେ ବେଲେ ଆଉ ଆଜ୍ଞା କେନ ଚିକେନ୍ ଆନି ଦେଇଛନ୍। ବାକି ଯେନ୍ଟା ଆନି ଦେଇଛନ୍, ଖାଏବାର୍ ଲୁକ୍କେ ଯେନ୍ଟା ମିଲିଗଲେ ହେତି ଖୁସି ଏ। ତ ମାଛକେ ଭଲସେ ଧୁଇ ଧୁଆ କରି ରଖିକରି ଇଟା ମୁଇଁ ମସଲା ରେଡି କଲିନ। ଏଥି ଦେଇ ଦେଇଛେଁ ଜିରା, ସୁର୍ଷୋ, ମଗଜ, ଅଦା, ଲେସୁନ୍, ପିଆଜ୍, ମର୍ଚି କିରି ଆଉ ଗ୍ରାଇଣ୍ଡ କରିକିରି ରଖିଦେଇଛେଁ। ଟମାଟର ପ୍ୟୁରି ଗୁଟେ ବି ଗ୍ରାଇଣ୍ଡ କରିଦେଇଛେଁ। ତ ଇଆଡ଼େ ତେଲ୍ ଗରମ୍ କରିକିରି କିନି ସେ କଢ଼େଇଥି ଗରମ୍ ମସଲା, ବଟା ମସଲା, ତାର୍ ବାଦ୍ ଲାଲ୍ ମର୍ଚି, ହେନୁ ନୁନ୍ ସବୁ ଦେଇକିରି କିନି ସେଟାକେ ଟିକେ ମସଲାଥି ସାନି ଦେମା ଆଉ ହେନୁ ମାଛ୍କେ ମସଲାଥି ପୁରା ସାନି ଦେଇକିରି ଫ୍ରାଏ କରି ବସ୍ମା। ତ ଆଜ୍ଞା ଖାଅନ୍ତିନି ବେଲେ ଆମର୍ ଘରେ ଇଟା ବହୁତ୍ କମ୍ ହିଁ ବନସି। ଜଣେ ନି ଖାଉଥିଲେ ଆଉ ତାର୍ ଆମର୍ ରନ୍ଧା ଘରଟା ନା ଆମର୍ ରୁମ୍ ବେଡରୁମ୍ ଲାଗିକିରି ଅଛେ ବେଲେ ସବୁ ବାସ୍ନା ଘରକେ ଢୁକି ଯାଏସି, ତ ସେଟାକୁ ବହୁତ୍ ଇଏ ହେଇଯାଏ, କଡ଼ା ହେଇଯିସି। ଆଉ ଜଣେ ନି ଖାଉଥିଲେ ତାକେ ସେଣ୍ଟଟା ବି ବହୁତ୍ ଇଏ ଲାଗ୍ସି ନା, ତ ସେ କହେବେ ନା, ମୁଇଁ ନି ଖାଇଲେ ବି କିନି ତମେ ମତେ ଖୁଏଇ ଦଉଛ ବଲସନ୍ ସେ। ଆଘୁ ଖାଉଥିଲେ ଗୁଟେ, ଫେର୍ ତାକର୍ ଗୁଟେ କେନ୍ତା ମନ୍ ହେଲା ଯେ ସେ ଆଉ ନି ଖାଇଲେ। ତ ଦେଖୁଥିବେ, ଲାଷ୍ଟକେ ମୁଇଁ ଛାନଲି ମାଛ ମୁଣ୍ଡ ଆଉ ମାଛର ଅଣ୍ଡା, ଯେନ୍ଟାକି ମତେ ଭଲ୍ ନି ଲାଗେ ଟିକେ ଖାଇକେ। ମାଛ ମୁଣ୍ଡଟା ତ ଯଥା କଥା ଖାଇଦେସି, ଅଣ୍ଡାଟା ଭଲ୍ ନି ଲାଗେ। ତ ଆଜ୍ଞା ତ କେବେ ଘିନି ନି ଯାନ୍, ତ ତାକୁ ଦେଇଛେ ମାଛ୍ ଅଣ୍ଡା ଏକା ସବୁ ଇଏ କରି ବେଲେ ମୁଇଁ କହେଲି ଏଠୁ, ତମେ ନୂଆ ମିସ୍ତ୍ରୀ ନା, କେବେ ତ ଘିନି ନି ଯ, ହେଥିର୍ ଲାଗି ନି ଜାନି ପାରବେ ବୋଲି ତମକେ ମାଛ୍ ଅଣ୍ଡା ଏକା ଦେଇଦେଲା ବୋଲି। କିଏ କିଏ ଖାଉଥିବେ, କିନ୍ତୁ ଆମକେ ବାକି ଭଲ୍ ନି ଲାଗେ। ହେଟା ବି ତ ଖାଇବାର୍ ଜିନିଷ୍ ନୁହେଁ କାଏଁ ଆଉ ଯେ ଆମେ ଟିକେ ନି ବୁଝୁଁ। ତ ସବୁ ମାଛ୍ ଭାଜି ସାରଲି, ହେନୁ ପିଆଜ୍ ଟିକେ ଦେଇଦେଲି, ହେନୁ ବେସାର୍ ଯେନ୍ ବାଟିଥିଲି ମସଲା ଦେଇକିରି ଟମାଟର ପ୍ୟୁରିକେ ବି ଦେଇଦେଲି। ଆଉ ହଲ୍ଦି ଟିକେ ଦେଇଦେଲି, ଆଉ ସେ କାଶ୍ମୀରୀ ଲଙ୍କା ଟିକେ ଦେଇକିରି କିନି ଗରମ ମସଲା ଫେର୍ ଟିକେ ଦେଇଦେବି। ତାର୍ ବାଦ୍ ପାଏନ୍ ଟିକେ ଦେଇଦେବି, ଜିରା ପାଉଡର୍ ଟିକେ ଦେଇକିରି ଯେତେବେଲେ ପାଏନ୍ ଟିକେ ଦେଇଦେବି, ହେନୁ ମସଲାନୁ ଯେନ୍ତା ତେଲ୍ ବାହାରବା ହେତ୍କି ବେଲେ ଆମକେ ପାଏନ୍ ଦେବାର୍ ଅଛେ। ତ ପାଏନ୍ ଦେଇକିରି ଇଟା ଲାଲ୍ ମିର୍ଚ ପାଉଡର୍ ଟିକେ ବି ଦେଇଦେଲି। ରୁଗ୍ ରୁଗ୍ କଲେ ଟିକେ ଯେନ୍ତା କରି ହଉ ବି, ମାଛ୍ ହଉ କି ଶିକାର୍ ହଉ କି ଯେନ୍ଟା ବି ହଉ ଭଲ୍ ଲାଗ୍ସି। ତାର୍ ବାଦ୍ ମେଥି ପାସରି ଟିକେ ଆଗରୁ ଦେବାର୍ କଥା। ମେଥି ପତର୍ ଦେଇକିରି ହେନୁ ଡାଇରେକ୍ଟ ପାଏନ୍ ଦେଇକିରି କିନି ମାଛ୍କେ ସବୁ ପକେଇକିରି ବଏଲ୍ କରିଦେବି ମୁଇଁ। ଆଉ ସେ ପାଏନ୍ ବଏଲ୍ ହେଲେ ମାଛ୍କେ ବଏଲ୍ କରବି, କରସନ୍ ଅଧା ଲୋକ୍, ବାକି ମୁଇଁ ଏକା ସାଙ୍ଗରେ ହେନ୍ତା ଦେଇଦେସି। ତାର୍ ବାଦ୍ ଦେଇଦେବି ଧନିଆ ପତ୍ତା। ତ କାଲିର ଯେନ୍ କଦେଲ୍ର ଫୁଲ୍ ତୁନ୍ ଖାଇକିରି କିନି ମୁହଁର୍ ଟେଷ୍ଟ ପୁରା ବିଗିଡ଼ି ଯାଇଥିଲା। ତ ତମର୍ ମୁହଁର୍ ଟେଷ୍ଟ ପରେ ବିଗିଡ଼ି ଯାଇଛେ ବୋଇଲେ ଏଇଟା ଆଜ୍ଞା ନି କହିକିରି ବି ତାକର୍ ଇଚ୍ଛାରୁ ଆନି ଦେଇଥିଲେ। ନି କହିକିରି ବି ତାକର୍ ଇଚ୍ଛାରୁ ଯଦି ଖାଇଲା ଲୋକକେ କିନି ଯେନ୍ଟା ବି ଟିକେ ମିଲିଗଲେ ବହୁତ୍ ଖୁସି ଲାଗ୍ସି। ତ ଆମର୍ ମାଛର ଝୋଳ ରେଡି ୟା ଫିର୍ ଫିଶ୍ କରି ରେଡି। ତ ଚାଲୁନ୍ ଖାଏମା। ତ ଆଜିର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ଦ୍ୱାରା ବତାବେ, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ କରବାର୍ କେ ନି ଭୁଲବେ। ରହିଲି, ବାଏ ବାଏ।